ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଇଟା ଆମର୍ ବାବୁ ବାହାରିଥିଲା ସକାଲୁ ସକାଲୁ ସ୍କୁଲ ଯିବାର୍ କେ। ଇଟା ସୋମବାର ଦିନ ଥିଲା। ସେ ସ୍କୁଲ ନାଇଁ ଯାଏ ବୋଲି ମୁହୁଁ ଫୁଲେଇଥିଲା। ତାର୍ ମୁହୁଁ ଦେଖୁନ୍, କେନ୍ତା ମୁହୁଁକେ ଫୁଲେଇଛେ ଯେ, ମୁଇଁ ନାଇଁ ଯାଏ ସ୍କୁଲ କହୁଛେ ଏଟା, ମତେ ଶୁଇବାର୍ ଅଛି ମତେ କହୁଛେ ଏଟା। ମୁହୁଁ ଦେଖୁନ୍ ତାର୍। ଛୁଆମାନେ ନା, ସକାଲୁ ସକାଲୁ ଉଠାବ ବୋଲେ ସବୁଦିନ ଏନ୍ତା କରସି। ହେ ଟିକେ ତାପରେ ସ୍କୁଲ ପଲେଇ ଗଲେ ଆଉ କିଛୁ ନାଇଁ। ହେନ ବଢିଆ ସେ ରହେସି ପୁରା। ଦେଖୁନ୍ ତାର୍ ମୁହୁଁ ଦେଖୁନ୍ ନ, ହସି ଲାଗ୍ସି ମୁହୁଁ ଦେଖଲେ। ଆଉ ନାଇଁ କରେ, ବାଏ ବି ନାଇଁ କରେ ବଏଲା, ଜୁହାର ବି ନାଇଁ କରେ ବଏଲା ତାହାକେ। କେନ୍ତା ନାଇଁ ଯାଏ ବୋଲି ମୁହୁଁକେ ଫୁଲେଇଥିଲା ଆଜି, କେନ୍ତା ଲାଗୁଥିଲା ତାହାକେ। ଆପଣମାନେ କେନ୍ତା ଅଛନ୍ ବତାବେ ମତେ। ତାପରେ ବାବୁ ଗଲା ପରେ ବ୍ରେଡ୍ ଟିକେ ଇଟା ସେକି ଦେବାର୍ ଲାଗି ନିନି କହୁଥିଲା ବେଲେ, ତାର୍ ଲାଗି ଇଟା ବ୍ରେଡ୍ ବନଉଥିଲି ନ। ହେନ୍ତା ଆଲୁକେ କଷି ଦେଇକରି, ବ୍ରେଡ୍ ଭିତରେ ଦେଇକରି ଇଟା ବନଉଥିଲି ନ। ଆପଣମାନେ କେନ୍ତା ଅଛନ୍ ଯେ କହେବେ, ଆମେ ତ ଭଲ୍ ଅଛୁ ସମସ୍ତେ। ଆଉ ଆଜି ନା ଇଟା ବର୍ଷା ହଉଛେ ଟିକେ ଟିକେ ଇନୁ, ବେଶୀ ତ ନାଇଁ, ଟିକେ ଟିକେ ହଉଛେ। ଦେଖୁନ୍, ମୋର୍ ବ୍ରେଡ୍ ଲାଲ୍ ଲାଲ୍ ହେଇଯାଏସି, ତେଲ୍ ଟିକେ ଦେଇକି ସେକି ଦେବା ବେଲେ ନା ଭଲ୍ ଲାଗ୍ସି। ତଲ୍ କୁଡୁମ୍ କୁଡୁମ୍ କରସି, ମଝି ସଫ୍ଟ ଥିସି, ଆଲୁ ଥିସି ଯେ କିନି ବେଶୀ ଭଲ୍ ଲାଗ୍ସି ହେଥିର୍ ଲାଗି। ଆଉ ଛୁଆମାନଙ୍କର ତ ପ୍ରିୟ ଏ, ହେନ୍ତି ଜାନିଛନ୍ ନ, ବେଶୀ ଫେଭରେଟ୍ ଏ ତାଙ୍କର୍ ବ୍ରେଡ୍ ଖାଇବାଟା। ଗୁଟେ ଭାଇଟେ କହିଥିଲେ, ବେଶୀ ବେଶୀ ଇଂଲିଶ ଟିକେ କହେବ ନ ତମେ ଭଏସ ଓଭର ଦେଲା ବେଲେ କହିଥିଲେ। ବାକି ମୁଇଁ ଚେଷ୍ଟା କରସି କି ସବୁବେଲେ ଆମର୍ ଶୁଦ୍ଧ ସମ୍ବଲପୁରୀରେ କହବାର୍ କେ, ଫିର୍ ଭି ଗୁଟେ ଗୁଟେ ୱାର୍ଡ ଇଂଲିଶ ପଲେଇ ଯାଏସି। ମତେ ଭଲ୍ ଲାଗ୍ସି ସମ୍ବଲପୁରୀରେ ଆମର୍ କଥାବାର୍ତ୍ତା, ବେଶୀ ଭଲ୍ ଲାଗ୍ସି ମତେ। ସମସ୍ତଙ୍କର ଏ, ମତେ କାଁ ବୋଲି, ସମସ୍ତଙ୍କୁ ଭଲ୍ ଲାଗ୍ସି ହେନ୍ତା ନ। ଦେଖୁନ୍ ଏଟା, ଆଉ ରନ୍ଧା ବଢା ନା ଦେଖେନ, ସନ୍ଧ୍ୟା ଟାଇମ୍ ହେଇଥିଲା, ଏଟା ଚାଲି ବାହାରି ପଡିଥିଲୁ ଆମେ। ମୋର୍ ସାଙ୍ଗ ସାଙ୍ଗେ ଯାଉଛୁଁ ନ ଏଟା। ହଁ, ବେଶୀ ଟିକେ ଲେଟ୍ ହେଇଥିଲା ନ, 6:30 ପାଖାପାଖି ହେଇଯାଇଥିଲା ନ ହେନ୍ତା। ଆପଣମାନଙ୍କୁ ମୋର୍ ଭିଡିଓ ଭଲ୍ ଲାଗୁଛେ କେଁ କହେବେ। ଆସିକରି ଫେର୍ ଏଟା ସନ୍ଧ୍ୟାକେ ଗୁଟେ ଦୁକାନକେ ଯାଇଥିଲି ଘିନି, ଯେନ୍ଥିର୍ ଲାଗି ଯାଇଥିଲି ନା ପାଇଲି ସେଟା। ବେଲେ ଫିରି ଆସି ଆଉ ଫିରି ବୋଲେ ଚଷମାଟେ ଆନବାର୍ ଥିସି, ହେନକେ ଯାଏସି। ଚଷମା ବୋଲେ ହେନ୍ତା ପାୱାର ଚଷମା ନା ଭାବୁନ୍। ସୋ ଯେନ୍ତା ଚଷମାଟେ ଖରା ଖରି ଜାନା ଆନା କଲେ କେତେବେଳେ ଲଗାବାର୍ ଲାଗି ହେନ୍ତା ନେଇଯାଇଥିଲି। ବାକି ମତେ ଭଲ୍ ନାଇଁ ଲାଗଲା, ସନଗ୍ଲାସେସ୍ ନା ଆନି, ଅଲଗାଟା ଆନଲି। ସନ୍ଧ୍ୟା ଟାଇମରେ ବାହାରବ ନା, ଭଲ୍ ଲାଗ୍ସି ପୁରା, ବହୁତ ଭଲ୍ ଲାଗ୍ସି ଏନ୍ତା ବୁଲି ବାହାରଲେ ସନ୍ଧ୍ୟା ଟାଇମରେ। ମତେ ତ ଭଲ୍ ଲାଗ୍ସି ବୁଆ, ଟିକେ ଟିକେ ପବନ ଦଉଥିବା। ମୁଇଁ ସେ ଦୁକାନେ ପହଞ୍ଚି ଗଲି, ଚଷମା ଦୁକାନକେ ପଲେଇ ଆସୁଁ, ଯେନ୍ଥିର୍ ଲାଗି ଯାଇଥିଲି ନାଇଁ ପାଏଁ ସେଟା। ବସିଥିଲି ବେଲେ ଭିଡିଓ ଟିକେ ବନେଇ ଦେସି ହେନ୍ତା ନ। ଦେଖୁନ୍, କେନ୍ଟା ଭଲ୍ ଲାଗୁଛେ କହେବେ। ମୁଇଁ ସେକେଣ୍ଡଟା ଆନଲି, ଫାର୍ଷ୍ଟଟା ନା ଆନି। ଆଜିର ମୋର୍ ମିନି ବ୍ଲଗ୍ ଏତ୍କି ହିଁ ଥିଲା ନ। ମୋର୍ ଭିଡିଓ ଭଲ୍ ଲାଗୁଛେ କେଁ ଆପଣମାନଙ୍କୁ କହେବେ। ଆର୍ ନୂଆ ନୂଆ ଯେନ୍ମାନେ ଅଛନ୍, ଫଲୋ ଟେ କରିଦେବେ।